ଆଉ ମୋର୍ ସାଙ୍ଗେ ମାନେ ଯାହାଟା ବି ମାନେ ମୋର୍ ସାଙ୍ଗେ ସିମ୍ପଟମ୍ସ ଗୁଡ଼ାକ ମନେକର ଯଦି ମ୍ୟାଚ୍ କରିଗଲା, ମାନେ ଆମେ ଭାବୁଥିମୁ କି ହଁ, ପ୍ରେଗନେନ୍ସି କନସିଭ୍ କରିଯାଇଛେ, ମୁଇଁ ଏନ୍ତା ବି ଭାବୁଥିଲି। ତାପରେ ଯିମୁ ଡକ୍ଟରକେ, ବାକି ଯେନ୍ ଦିନୁ ମତେ PCOD, PCOS problem ହେଲା କିନି, ସେଇ ମନ୍ଥରୁ ମାନେ ସେବେଲେ ମାନେ ନିଜର ପାଖେ ଧୈର୍ଯ୍ୟ ରହବାର୍ କଥା। ଇ ଜିନିଷର ଧୈର୍ଯ୍ୟ ନି ରହେଲେ ତ ସକ୍ସେସ୍ ନି ମିଲେ କେଭେ ବି। ମୁଇଁ କହଲା ବେଲେ ମତେ ଗୁଟେ କେନ୍ତା ଲାଗି ଯାଉଛେ, ଯେତେବେଲେ ମୁଇଁ ସେ ଚାର୍ଟର କଥା ମାନେ ବି କହି ଦଉଛେଁ, ଯେନ୍ତା ଯେନ୍ତା ସିଚୁଏସନ୍ ଦେଇକି ଯାଇଛେଁ, ମାନେ କାଣା କହେମି ଆପଣମାନଙ୍କୁ, ଆଗକେ ଆଗକେ। ସେଥିର ଲାଗି ଏକା ମାନେ କିନି ମତେ ଜବ୍ ଛାଡ଼ବାର୍କେ ପଡ଼ିଥିଲା। ହାଏ, ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍‌କେ ସ୍ୱାଗତ। ବଡ଼ମାନେ ଯେତ୍କି ଦେଖୁଛନ୍ ସମସ୍ତଙ୍କୁ ମୋର ଜୁହାର, ସାନମାନେ ଯେତ୍କି ଦେଖୁଛନ୍ ସମସ୍ତଙ୍କୁ ମୋର ବହୁତ ସାରା ଭଲ ପାଇବା। ଆଉ କେନ୍ତା ଅଛନ୍ ସମସ୍ତେ? ଆଶା କରମି ଭଗବାନଙ୍କ ଦୟାରୁ ସମସ୍ତେ ବହୁତ ବଢ଼ିଆ ଥିବେ। ଆମେ ବି ସମସ୍ତେ ଭଲ ଭଲରେ ଅଛୁ ଭଗବାନଙ୍କର ଆଶୀର୍ବାଦରୁ। ତ ଚାଲୁନ୍, ଆଉ ଆପଣମାନଙ୍କ ସାଙ୍ଗେ ତ ଏତେ ଦିନ ହେଲାନ, ମାନେ ମୁଇଁ ଆପଣମାନଙ୍କ ସାଙ୍ଗେ ସବୁ କିଛି ମୋର ଦୁଃଖର କଥା ମାନେ ସେୟାର କରି ସାରିଲିନ, ମୋର ମାନେ ପ୍ରେଗନେନ୍ସି ଜର୍ଣ୍ଣିର ବହୁତ କିଛି ମୁଇଁ ଆପଣମାନଙ୍କ ସାଙ୍ଗେ ଗୋଟେ ପ୍ରକାର ସେୟାର କରିଦେଲିନ। ବାକି ଏନେ ଆଉ ଗୋଟେ କଥା ଏନେ ମୁଇଁ କହିଦେବା ଲାଗି ଆପଣମାନଙ୍କୁ ଚାହିଁବି କି ଆପଣମାନେ ଯେନ୍ ପୁରୁଣା ଭିଡ଼ିଓ ମାନଙ୍କୁ ଯାଇକିରି କମେଣ୍ଟ କରୁଛନ୍, ନି କରବେ। ଆଉ ମୋର୍ ଏବେ ଯେନ୍ ଦେଖୁଛନ୍, ଯେନ୍ ଭିଡ଼ିଓ ଦେଖୁଛନ୍, ସେ ଭିଡ଼ିଓ ମାନଙ୍କୁ କମେଣ୍ଟ ଟିକେ କରବେ। ଆଉ ମୁଇଁ ଦେଖୁଥିଲି କି ମାନେ ଏ ଭିଡ଼ିଓ ମାନେ ଦେଲା ପରେ କିନି ମୋର୍ ପୁରୁଣା ଭିଡ଼ିଓ ମାନଙ୍କୁ ବହୁତ ସାରା କମେଣ୍ଟ ମାନେ ବି ଆସୁଛେ। ଆଉ ସେଥିରେ ଭଉଣୀ ମାନେ ପଚରୁଛନ୍ କି ମାନେ ଦୁଇ ତିନିଟା ମେସେଜ୍ ଏନ୍ତା ଦେଖିଲି କି ଦିଦି, ଆଉ ମାନେ ଜର୍ଣ୍ଣି ତ ସେୟାର କରୁଛ, ଆଉ ଗୋଟେ କଥା କହବ କି ମାନେ ତମର୍ ସିମ୍ପଟମ୍ସ ମାନେ କେନ୍ତା, ତମେ କେନ୍ତା ଜାନଲ ଯେ ତମର୍ PCOD, PCOS ଟା ଅଛେ ବୋଲିକରି। ଆଉ ଡକ୍ଟର ମାନେ ତ କହିଲେ, ତାର୍ ଆଗରୁ ତମକୁ କାଣା ହଉଥିଲା, କାଣା ଆଉ କାଣା ଥିଲେ ମାନେ PCOD, PCOS ବୋଲିକି ଜାନି ପାରମୁ, ସିମ୍ପଟମ୍ସ ଟା ବତାବ, କହବ ବୋଲିକି କହିଛନ୍। ତ ଆଜିର ଭିଡ଼ିଓରେ ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରମି କି ମୋର୍ ସାଙ୍ଗେ ମାନେ PCOD, PCOS ଥିଲା ବେଲେ କାଣା କାଣା ସିମ୍ପଟମ୍ସ ମାନେ ଦେଖା ଦଉଥିଲା। ତ ଚାଲ ଷ୍ଟାର୍ଟ କର୍ମା ଭିଡ଼ିଓଟାକେ। ଆଉ ଭିଡ଼ିଓକେ ଟିକେ ବି ସ୍କିପ୍ ନି କରବେ। ସ୍କିପ୍ କଲେ ଆମେ କାଣା କହିଲି, କାଣା କିଛି ବି ନି ବୁଝିପାରୁନ୍। ସେଥିର୍ ଲାଗି ପୁରା ଫୁଲ୍ ଭିଡ଼ିଓକେ ୱାଚ୍ କରୁନ୍, ଭଲସେ ଶୁନୁନ୍। ଆଉ ମୋର୍ ସାଙ୍ଗେ ମାନେ ଯାହାଟା ବି ମାନେ ମୋର୍ ସାଙ୍ଗେ ସିମ୍ପଟମ୍ସ ଗୁଡ଼ାକ ମନେକର ଯଦି ମ୍ୟାଚ୍ କରିଗଲା, ମାନେ ମୁଇଁ ଯେନ୍ତା ମାନେ ଥରୋଲି ବତାମି, ଯଦି ସେ ହିସାବରେ ଫଲୋ କରବେ ବେଲେ ହୁଏତ କିଛିଟା ମାନେ ସକ୍ସେସ୍ ପାଇଯିବେ। ସେଥିର୍ ଲାଗି ଭଲ୍ ଭାବରେ ଭିଡ଼ିଓଟାକେ ଶୁନୁନ୍। ଆଉ ଭଲ୍ ଭାବରେ ଯଦି ଯେନ୍ ୱେରେ ମୁଇଁ ଗତି କରିଛେଁ, ଯଦି ଆପଣମାନେ ଶୁନବେ ଆଉ କିଛିଟା ଆପଣମାନେ ଲଗାବେ ବେଲେ କିନି କାମରେ, ମାନେ ମୁଇଁ ଆଶା କରମି କି ଆପଣମାନଙ୍କର ମାନେ ମନ ଇଚ୍ଛାଟା କିନି ପୁରା ହେଇପାରବା। ତ ସେଥିର୍ ଲାଗି ବୋଲିକିରି ମୁଇଁ ବି ଭିଡ଼ିଓ ମାନେ ବନଉଛେଁ ଆପଣମାନଙ୍କର ଲାଗି ଖାସ୍ କରି। ଆଉ ସମସ୍ତେ କହୁଥିଲେ ବି କହ କହ ବୋଲି, ବାକି ମୁଇଁ ସାହସ ନି କରୁଥି। ଫିର୍ ସାହସ କଲି ନା, ଯେହେତୁ କମେଣ୍ଟ ମାନେ ଏନ୍ତା କରିତେଲ୍ ଯିମି, ମୁଇଁ ଆପଣମାନଙ୍କର ରିପ୍ଲାଏ ମାନେ ଦେଇତେଲ୍ ଯିମି। ଆକ୍ଚୁଆଲି କିନି PCOD, PCOS ର ତ ବହୁତ ସିମ୍ପଟମ୍ସ ଗୁଡ଼ାକ ଥିସି, ବାକି ମୁଇଁ ମୋର୍ ସାଙ୍ଗେ ଯାହା ହେଇଛି କିନି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଆଉ ମୋର୍ ତ ମାନେ ପିରିୟଡ଼୍ସଟା କିନି ମାନେ ଟୁକେଲ୍ ବେଲେ ବହୁତ ବଢ଼ିଆ ଥିଲା, ଠିକ୍ ଥିଲା, ମାନେ ଡେ ଟୁ ଡେ ଯେନ୍ତା ରହବାର୍ କଥା, ମାନେ ପ୍ରତ୍ୟେକ ମନ୍ଥରେ ଠିକ୍ ଠାକ୍ ହଉଥିଲା। ବାକି ଯେତେବେଲେ ଆଫ୍ଟର ମ୍ୟାରେଜ୍ କିନି ମୋର୍ ସାଙ୍ଗେ 2-3 ବରଷ ପରେ, ଯେନ୍ଟା କି ମୁଇଁ ଆପଣଙ୍କର ସାଙ୍ଗେ ସେୟାର କରୁଛେ, 2-3 ବରଷ ପରେ ମୋର୍ PCOD ଟା ମାନେ ଜାନି ହେଲା, ଟିକେ ଟିକେ କରି ବାହାରି ବସଲା। ଆଉ କେନ୍ତା ମୁଇଁ ଜାନଲି ଯେ ବାହାରଲା ବୋଲିକି, ଆଗରୁ କିନି ମୋର୍ ମ୍ୟାରେଜ୍ ପରେ ନୁ ଯେନ୍ 3 ବରଷ ତ ମାନେ ଠିକ୍ ଠାକ୍, ମାନେ ଯେନ୍ତା ନର୍ମାଲି ରହିସି ସେନ୍ତା ଥିଲା। ଯେତେବେଲେ ମାନେ ମୋର୍ ମିସକ୍ୟାରେଜ୍ ମାନେ ହେଲା, ଗୁଟେ ଫାର୍ଷ୍ଟ ମିସକ୍ୟାରେଜ୍ ଯେତେବେଲେ ହେଲା କିନି, ମାନେ ସେତେବେଲେ ଏକା ମାନେ ଦିହିଟା ସେନୁ ଏକା ମୋର୍ ଗଡ଼ବଡ଼ିଟା ଷ୍ଟାର୍ଟ ହେଲା, ମାନେ PCOD, PCOS ଟା ମତେ ଜାବଡ଼ିକି ଧରବାର୍କେ ଷ୍ଟାର୍ଟ କଲା। ତ ସେତେବେଲକେ କିନି ମୋର୍ ଖାନା ପିନା ବି ଇଆଡ଼୍ ସିଆଡ଼୍ ହେଇ ବସଲା, ଯେନ୍ତା ବୋଲେ ମାଇଣ୍ଡ ଟିକେ ମୋର୍ ଡିଷ୍ଟର୍ବ ରହେଲା। ଆଉ ସେନୁ ଏକା ମାନେ ମୁଇଁ ଯାହା ଭାବୁଛେଁ କି ସେନୁ ଏକା ମାନେ ମୋର୍ ବେମାରୀଟା ବୋଧେ ଷ୍ଟାର୍ଟ ହେଇଛେ। ତ ଖାନା ପିନା ଯେତେବେଲେ ଡିଷ୍ଟର୍ବାନ୍ସ ହେଲା, ସବୁ କିଛି ଯେତେବେଲେ ମୋର୍ ଟିକେ ଟାଇମ୍ ଟେବୁଲ୍ ବି ବିଗିଡ଼ି ଗଲା, ମାଇଣ୍ଡ ଡିଷ୍ଟର୍ବାନ୍ସ ହେଲା, ସେତେବେଲେ ମୋର୍ ମାନେ ପିରିୟଡ଼୍ସଟା କିନି ଇରେଗୁଲାର ହେଇ ବସଲା। ମାନେ ପହଲା ତ ମାସେ ଯେନ୍ ଡେଟ୍ରୁ ଯେନ୍ ଡେଟ୍କେ ହେଲା, ଠିକ୍ ସେଟା କହେସୁଁ ଆମେ, ବାକି ମୋର୍ଟା କାଣା ଡେଟ୍ ଆଘୁ ମିସ୍ ହେଇ ବସଲା, ତାପରେ ୱିକ୍ ମିସ୍ ହେଇ ବସଲା, ତାପରେ ମନ୍ଥ ମିସ୍ ହେଇ ବସଲା। ତ ଏନ୍ତା ହେଲା, ମାନେ ପହଲା ଗୁଟେ ମନ୍ଥ ହେଇଥିମି, ତାପରେ 2-3 ନମ୍ବର ମାସ୍ ତକ୍ ବି ନି ହଉଥାଇ, ତାପରେ ଫିର୍ କରୁଥିଲା, ତାପରେ କନ୍ ଧୀରେ ଧୀରେ କରି, ଧୀରେ ଧୀରେ କରି ତ ଲାଷ୍ଟ ଆଉ 2 ମାସ, 3 ମାସ ତକ୍ ବି ଆମେ ଭାବୁଥିମୁ କି ହଁ, ପ୍ରେଗନେନ୍ସି କନସିଭ୍ କରିଯାଇଛେ, ମୁଇଁ ଏନ୍ତା ବି ଭାବୁଥିଲି। ତାପରେ ଯିମୁ ଡକ୍ଟରକେ, କହେମୁ ଏନ୍ତା ଏନ୍ତା କଥା ସାର୍, ଆଉ 2-3 ମାସ ହେଲାନ ଏଇଟା ଟିକେ ଆମର୍ ନାଇଁ ଆସୁଛେ ଆଉ ପିରିୟଡ଼୍ସଟା, ଆଉ ଯାହା ବି ହେଇଥିସି ଡକ୍ଟର କହେଲା କିନି, ଡକ୍ଟର ତାପରେ କନ୍ ମେଡ଼ିସିନ୍ ଲେଖିଦେବେ। ଆଉ ଗୋଟେ ଟେଷ୍ଟ କରବାର୍ ଲାଗି କହୁଥିଲେ, ପ୍ରେଗନେନ୍ସି ଟେଷ୍ଟ କରବାର୍ ଲାଗି କହୁଥିଲେ। ଟେଷ୍ଟ କଲା ପରେ ଯେତେବେଲେ କିଛି ବି ନାଇଁ ଆସେ, ତାପରେ ସେତେବେଲେ କନ୍ ଆମକୁ ମେଡ଼ିସିନ୍ କହିଦେସନ୍, ଆଉ ମେଡ଼ିସିନ୍ ଲେଖିକିରି, ଆଉ ଏଇ ମେଡ଼ିସିନ୍ ଖାଇଲା ପରେ ଆସିଯିବା ପିରିୟଡ଼୍ସଟା। ତ ହେନ୍ତା କହନ୍, ଆମେ ବି ତାପରେ ହଉ ଠିକ୍ ଅଛି, ଏଇ ମାସ, ତାପରେ ମେଡ଼ିସିନ୍ ଖାଇଲା ପରେ କାଣା ହେବା, ଆସିଯିବା ଅଟୋମେଟିକ୍। ତ ତ ପିରିୟଡ଼୍ସ ଆସିଗଲା ପରେ ମୁଇଁ ଭାବଲି କି ହଁ, ହେଇଯିବା, ତାପରେ ଆର ମାସ ଠିକ୍ ହେବା ବୋଲିକିନି। ବାକି ସେ ଆର ମାସ ନି ହୁଏ, ଫେନ୍ ତା ଫେନ୍ ସେନ୍ତା ଏକା ହେବା। ମାନେ ଆଉ ଗୁଟେ ୱିକ୍, ଆଉ ଗୁଟେ ୱିକ୍ ଏନ୍ତା ହେଇ ହେଇକିନି ମାନେ 4 ମାସ, 6 ମାସ ତକ୍ ବି ପିରିୟଡ଼୍ସ ନାଇଁ ଆସତେ। ବେଲେ ମୁଇଁ ଭାବଲି କି କାଣା ମୋର୍ ସାଙ୍ଗେ ହେଇଗଲା। ଆକ୍ଚୁଆଲି ଏଇଟା ହଉଛେ ଗୁଟେ ମେନ୍ ପଏଣ୍ଟ ଯେ ମାନେ ପିରିୟଡ଼୍ସ ଯାର୍ ଯଦି ରେଗୁଲାର ନାଇଁ ହେବା, ଜାନବେ କି ଆପଣମାନଙ୍କର ପାଖରେ ମାନେ PCOD, PCOS ର ପ୍ରୋବ୍ଲେମ୍ ଅଛି। ମାନେ ଯଦି ମନ୍ଥଲି ଠିକ୍ ହଉଛେ, ଜାନବେ କିଛି ପ୍ରୋବ୍ଲେମ୍ ନାଇଁ। ଯଦି ମନ୍ଥଲି ପିରିୟଡ଼୍ସ ଯଦି ଆପଣଙ୍କର ଠିକ୍ ନାଇଁ ରହୁଛେ, ଡେଟ୍ ଯଦି ଓଭର ୟା ଫିର୍ ଜଲ୍ଦି ଜଲ୍ଦି ବି ହେଇଯାଉଛେ, ଯଦି ମାନେ ମାସରେ ଦୁଇଥର ତିନିଥର ବି ଜଣେ ଜଣଙ୍କର ହେଇଯାଏସି, ତ ସେନ୍ତା ଯଦି କିଛି ହଉଛେ, ସେଟା ବି ଗୁଟେ ପ୍ରୋବ୍ଲେମ୍। ବାକି ମୋର୍ ସାଙ୍ଗେ ହଉଥିଲା, ମାନେ 2 ମାସ, 3 ମାସରେ ବି ହଉଥିଲି, 4 ମାସରେ ବି ହଉଥିଲି, ଏନ୍ତା କରିକି ବଢ଼ି ବଢ଼ି ମୋରଟା ଆଗକେ ଆଗକେ ପଲଉଥିଲା। ତ ସେଟା ହଉଛେ 1 ନମ୍ବର ପଏଣ୍ଟ ଯେ ପିରିୟଡ଼୍ସ ଠିକ୍ ନି ରହବାଟା। 2 ନମ୍ବର କଥା ହେଲା କି ମୁଇଁ ମାନେ ଯେତ୍କି ଥିଲି ଓଜନ, ତାର୍ ଟ୍ରିପଲ୍ ଓଜନ ମୋର୍ ବଢ଼ିଗଲା, ମାନେ ବହୁତ ୱେଟ୍ ଗେନ୍ କରିଗଲି। ମାନେ ଗୁଟେ ମାସରେ କିଛି ନି ହେଲା, 8 କେଜି, 10 କେଜି, 7 କେଜି ଏନ୍ତା ମୋର୍ ମାନେ ୱେଟ୍ ଗେନ୍ ଦିନୁ ଦିନକେ ବଢ଼ିତେ ଗଲା। ଏନ୍ତା କି ମାନେ 45 କେଜି ଥିଲି, ମାନେ 45ରୁ ପୁରା 85 ତକ୍ ମୋର୍ ୱେଟ୍ ଗେନ୍ ବଢ଼ିଗଲା। ମାନେ ଭାବୁନ୍ କେତେରୁ କେତେ ମାନେ ମୋଟା ବଢ଼ିଛେ ମୋର୍ ଗୁଟେ ବର୍ଷରେ। ମୋଟାପା ବଢ଼ବାରଟା ମୋର୍ ଗୁଟେ ସେକେଣ୍ଡ ପଏଣ୍ଟ ଥିଲା। ତ 3 ନମ୍ବର ପଏଣ୍ଟ ହେଲା କି ମାନେ ମୋର୍ ବ୍ରଣ ମୋର୍ ମୁହେଁ କେବେ ବି ନି ବାହାରେ, ମାନେ ମୋର୍ ଲାଷ୍ଟ ଭିଡ଼ିଓ ମାନେ ବି ଦେଖିଯିବେ। ଆଉ ମୋର୍ ଫେସ୍ରେ କେବେ ବି କିନି ମାନେ ମୁଇଁ ଏନ୍ତା କିଛି ପ୍ରଡ଼କ୍ଟ ବି ୟୁଜ୍ ନି କରେ କି କିଛି, ନର୍ମାଲି ହିଁ ରହେସି, ଯେନ୍ତା ସାବୁନ୍ ତେଲ୍ ଲଗାସି ସେନ୍ତା ନର୍ମାଲି ଲଗାସି। ଆଉ ସେଥିରେ ବି ମୋର୍ ମୁହେଁ କେବେ କିଛି ନି ବାହାରେ, ନିଟ୍ ଆଣ୍ଡ କ୍ଲିନ୍ ସବୁବେଲେ ଥିସି। ବାକି ଯେତେବେଲେ ମୋର୍ PCOD start ହେଲା କିନି, ସେତେବେଲେ ମୋର୍ ମୁହେଁ କିନି ପିମ୍ପଲ୍ସ ବାହାରବା ଷ୍ଟାର୍ଟ ହେଲା। ଆଉ ସେଦିନ ଏବ୍ ତକ୍ ବି ଗୁଟେ ଗୁଟେ ବାହାରି ବି ଯାଏସି, ଯେନ୍ଟା କି ଇନେ ଗୁଟେ ବାହାରିଛେ ବି ଦେଖୁଥିବେ। ବାକି ମୋର୍ ଝିଅ ବେଳୁ କେବେ ବି ନାଇଁ ହେଲା, ମୋର୍ ମୁହେଁ ପିମ୍ପଲ୍ସ ଏକା ନି ଆସୁଥାଇ। ବାକି ଯେନ୍ ଦିନୁ ମତେ PCOD, PCOS problem ହେଲା କିନି, ସେଇ ମନ୍ଥରୁ ମାନେ ସେ ବେଲୁ ଏକା ମୋର୍ କିନି ମାନେ ଏଇଟା ଗୁଟେ ମୋର୍ ବଡ଼୍ ପ୍ରୋବ୍ଲେମ୍ ହେଇଯାଇଛି, ମୋର୍ ମୁହେଁ ପିମ୍ପଲ୍ସ ଆସବାଟା, ଆଉ ସେଟା ବାହାରି ଯାଉଛେ। ଆଉ ବାକି ଏବେ କିନି କାଣା ହେସି କି, ହଁ, ବାହାରି ଗଲା, ବାକି ଫିର୍ ମନ୍ଥଲି ମୋର୍ ଯେତେବେଲେ କ୍ଲିୟର୍ ହେଇଯାଏସି, ମୋର୍ ଫେସ୍ ଫେନ୍ କ୍ଲିନ୍ ହେଇଯାଏସି। ଗୁଟେ ଏକା ବାହାରସି, ଫିର୍ ଏଇଟା କମି ଯାଏସି। ଆଉ ଇନେ ଗୁଟେ ବାହାରବା, ନାହେଲେ ଇନେ ଗୁଟେ ବାହାରବା, ଯେନ୍ ଗୁଟେ ବାହାରବା, ମୁଇଁ ଜାନସି କି ହଁ, ମୋର୍ ଡେଟ୍ ପାଖ ଆସଲାନ। ତ ସେଟା ଗୁଟେ ସିମ୍ପଟମ୍ସ ଏ ମୋର୍ କି ମାନେ ପିମ୍ପଲ୍ସ ବାହାରବାଟା, ଯାର୍ ଦିହ ଅତ୍ୟଧିକ ମାନେ ମୁହେଁ ଯଦି ବାହାରୁଛେ ବେଲେ, ଆଉ ସେଟା ଗୁଟେ ଜାନିପାରବେ ଯେ ଆପଣଙ୍କର PCOD, PCOS କିଛି ପ୍ରୋବ୍ଲେମ୍ ରହୁଛି। ତିନିଟା କଥା ହେଲା। 4 ନମ୍ବର କଥାଟା ହଉଛେ କି ମାନେ ଝୁମରା ବିଲକୁଲ ବି ନି ଲାଗେ, ମାନେ ମାଇଣ୍ଡ ବହୁତ ଡିପ୍ରେସ୍ ରହୁଥିବା, ଯେନ୍ କଥା ମାନେ ମାଇଣ୍ଡକେ ଯେତେ ଶାନ୍ତ କରମି ବେଲେ ବି ମାନେ ମାଇଣ୍ଡଟା ଡାଇଭର୍ଟ ହଉଥିବା କି ଇଟା ସେଟା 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 ନାନା କଥା ମୁଡ଼କେ ଢୁକୁଥିବା, ଆଉ ଚିଡ଼ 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 ବହୁତ, ମାନେ ଟିକେ ମାନେ ସ୍ଥିର ହେଇକିରି ମୁଡ଼ଟା କେତେବେଲେ ନାଇଁ ହୁଏ, ସବୁବେଲେ କିନି ମାନେ ଇଆଡ଼୍ ସିଆଡ଼୍ ଭାବୁଥିବେ ନ। ମାଇଣ୍ଡକେ ଯାହା ବି ଆସୁ, କିଛି ଗୁଟେ ମାଇଣ୍ଡକେ ଆସୁଥିବା ନ, ଶାନ୍ତ ନାଇଁ ରହେ କେତେବେଲେ ବି। ଆଉ ଯାନେ କଥା ହେଲେ ବି ଟିକେ ଚିଡ଼ଚିଡ଼ିଆ ସ୍ୱଭାବ ହେଇଯାଉଥିବେ, ହେନ୍ତା ହଉଥିବା ଗୁଟେ ସିମ୍ପଟମ୍ସ ସେଟା। ମୁଇଁ ତ ହେନ୍ତା ହଉଥିଲି, ମାନେ ମୋର୍ ସାଙ୍ଗେ ହେନ୍ତା ହଉଥିଲା ଯେ ଯାହାଟେ କହିଦେବା ବେଲେ ବି ସଡ଼ନ୍ କିନି ମୁଇଁ ପୁରା ମାନେ ଚିଡ଼ଚିଡ଼ ହେଇଯାଏ। ଆଉ ଟିକେ ଖିଚ୍ ଖିଚ୍ ନି ଲାଗ୍ସି କେଁ, ଜର୍ ବେମାରଟେ ଆବାର୍ ଆଗରୁ କେନ୍ତା ଗୁଟେ ଖିଚ୍ ଖିଚ୍ ଲାଗୁଥିସି ନ, ସେନ୍ତା ସେନ୍ତା ଲାଗୁଥିବା ନ। ମାନେ ଦିହିଟା ଯେହେତୁ କ୍ଲିୟର୍ ନାଇଁ ଥାଏ ନା, ଯେହେତୁ ତମର ପିରିୟଡ଼୍ସ ଠିକ୍ ନାଇଁ ହଉଥିବା, ଅଟୋମେଟିକଲି ନିଜର ମାଇଣ୍ଡ ଡିଷ୍ଟର୍ବ ରହେବା, ଏଟା ତ ନର୍ମାଲି କଥା। ତ ସେନ୍ତା ହଉଥିଲା ମୋର୍ 4 ନମ୍ବର ପ୍ରୋବ୍ଲେମ୍ସ। ଆଉ 5 ନମ୍ବର କଥାଟା ହଉଛେ, ନେକ୍ସଟ ମାନେ ମୋର୍ କାଣା ପ୍ରୋବ୍ଲେମ୍ ରହୁଥିଲା ଦେଖୁନ୍, ମାନେ ମୋର୍ ବହୁତ ମୁଡ୍ ଚୁଁ ଥିଲା, ମାନେ କିଛି କାମ୍ ନି କରିକିରି ବି କିନି ଗୋଡ଼ ହାତ ମାନେ ବି ବହୁତ ପୁରା ପେନ୍ ହୁଏ, ଲାଗୁଥିଲା କି ମୁଇଁ ଯେନ୍ତା କି ବହୁତ ବଡ଼ କାମ୍ କରିଦେଇଛେଁ ହେନ୍ତା ଟାଇପ୍ର। ଅଣ୍ଟା ବହୁତ ପେନ୍ ହଉଥିଲା। ତା ସାଙ୍ଗେ କିନି ମାନେ ଘରକେ ଯଦି କିଏ ଗେଷ୍ଟ ଫେଷ୍ଟ ପଲେଇ ଆସଲେ ବେଲେ ବି ତାକର୍ ବସିକି କଥାବାର୍ତ୍ତା ବି ହେବାର୍ ଲାଗି କିନି ଇଚ୍ଛା ନାଇଁ ଲାଗି, ଆରୁ ଗୋଡ଼ ହାତ ଚୁଁଥିବା, ମୁଡ୍ ଚୁଁଥିବା, ଅବଭିୟସଲି ଟିକେ କେନେ ରେଷ୍ଟ କରମି ଭଳିଆ ଲାଗୁଥିବା ଜୀବନଟା। ବାକି ଶୁଇମି ବେଲେ ବି କିନି ଝୁମରା ବି ନାଇଁ ଲାଗେ। ତ ହେନ୍ତା ସିଚୁଏସନ୍ ବି ପଲେଇ ଆଇଥିଲା ମୋର୍। ତ ଏସବୁ ହଉଛେ ଯାହା ବି ଆପଣମାନଙ୍କୁ କହିଲି, ଯାହାର ପାଖେ ବି ମାନେ ଏଇ ଲକ୍ଷଣ ଗୁଡ଼ାକ ଅଛି, ଆପଣମାନେ ଜାନବେ କି ଆପଣମାନଙ୍କର PCOD, PCOS problem କିଛି ରହୁଛି। ତ ଆପଣମାନଙ୍କ ସାଙ୍ଗେ ତ ସେୟାର କଲି ଯେ ମାନେ କାଣା କାଣା ସିମ୍ପଟମ୍ସ ହେଲା ଆପଣମାନଙ୍କର ପାଖେ ଅଛି PCOD, PCOS problem ବୋଲି ଜାନବେ। ବାକି ଇନେ ଆଉ ଗୁଟେ ମୁଇଁ ଇମ୍ପୋର୍ଟାଣ୍ଟ କଥାଟେ ଆପଣମାନଙ୍କ ସାଙ୍ଗେ ସେୟାର କରିମି। ଆପଣମାନେ ଆଜିକାଲି ଇଣ୍ଟରନେଟ୍ରେ ବହୁତ କିଛି ଜିନିଷ ସର୍ଚ୍ଚ ମାରିଦେଲେ କିନି ପଲେଇ ଆସୁଛି। ଆଉ ମୁଇଁ ଯେନ୍ ଯାର ପାଖେ ମାନେ ଏଇ ସିମ୍ପଟମ୍ସ ମାନେ ଅଛି, ମାନେ ଯାର ପାଖେ PCOD, PCOS ଅଛି ବୋଲି ଜାନି ବି ପାରିଲିନ, ଏଇ ମାନେ ଇଣ୍ଟରନେଟ୍କେ ସର୍ଚ୍ଚ କରିକି କିନି ବହୁତ ମାନେ ଫଲୋ ବି କରବେନ, ଲାଇଫଷ୍ଟାଇଲ୍ ଚେଞ୍ଜ କରବା ଲାଗି ବି ଚେଷ୍ଟା କରବେନ। ତ ଇନେ ଗୁଟେ କଥା ଖାଲି ମୁଇଁ ଆପଣମାନଙ୍କୁ କହେମି ଯେ ନିଜେ କିନି ସବୁବେଲେ ପେସେନ୍ସ ମାନେ ରଖବାର୍ କଥା, ମାନେ ନିଜର ପାଖେ ଧୈର୍ଯ୍ୟ ରହବାର୍ କଥା। ଇ ଜିନିଷରେ ଧୈର୍ଯ୍ୟ ନି ରହେଲେ ତ ସକ୍ସେସ୍ ନି ମିଲେ କେଭେ ବି। ଯାହାକେ ବି ଆପଣମାନେ ମାନେ ଫଲୋ କରୁଛନ୍, ଯାହାଟା ବି ସର୍ଚ୍ଚ ମାରିକି ଦେଖୁଛନ୍, ମୁଇଁ ନି କହେବାର୍ ଯେ ମୋର୍ ଭିଡ଼ିଓ ନୁ ଦେଖିକିରି ଶିଖ କି ଜାନ ବୋଲିକି। ମୁଇଁ ଜାନିଛେଁ ବହୁତ ଜଣ କିନି ମାନେ ହେନ୍ତା ଇଣ୍ଟରନେଟ୍ ସର୍ଚ୍ଚ କରିକିରି ନିଜର୍ ଦିହା ମାନେ ଲାଇଫଷ୍ଟାଇଲ୍ ଚେଞ୍ଜ କରବାର୍ ଲାଗି ବି ଚାହେଁବେ ନ, ନିଜର୍ ଲାଇଫଷ୍ଟାଇଲ୍କେ ବଦଲାବାର୍ ଲାଗି ଚାହେଁବେ ନ, ନିଜେ କେନ୍ତା କରି ଭଲ୍ ହେବା, ନିଜେ ନିଜେ ଟ୍ରାଏ କରବେ ନ। ବାକି କିନି 2 ମାସ୍ କରିଥିବେ, 3 ମାସ୍ କରିଥିବେ କି 4 ମାସ୍ କରିଥିବେ, ଫିର୍ କିନି ମାନେ ଧୈର୍ଯ୍ୟ ହରା ହେଇକିରି ଆଉ ଗୁଟେ କାରଟା ଦେଖିଦେଲେ ସେଇ ଲାଇନ୍କେ ଧରିକିରି, ନାଇଁ, ଇଟାଟା ଭଲ୍ ଲାଗିଯିବା, ଇଟା ହିସାବରେ ଟିକେ ଚଲେଇ ଦେସନ୍। ସେମିତି 2 ମାସ୍, 4 ମାସ୍, 6 ମାସ୍ କରିଦେବେ, ନି ହେଲା, ତାପରେ ଫିର୍ ଆଉ ଗୁଟେ କାରଟା ଦେଖିଦେଲେ ତାରଟା ଏତକନ୍ ଫଲୋ କରିଦେବେ। ତ ସେନ୍ତା କଲେ କିନି ଆହୁରି ନିଜର୍ ବଡି ଖରାପ ହେଇଯିବା। ତ ସେନ୍ତା କେହି ବି ନି କରୁନ୍। ମାନେ ଯାହାଟା ବି ଆପଣମାନେ ଫଲୋ କରୁଛନ୍, ଦେଖୁଛନ୍, ଆପଣମାନଙ୍କୁ ଲାଗୁଛେ କି ନାଇଁ ସେ ଠିକ୍ କଥା ବତଉଛେ, ଆଉ ଇଟାଟା ଆମେ କଲେ ସକ୍ସେସ୍ କିଛିଟା ଆମକୁ ମିଲବା। ତ ଯାହା ପ୍ରତି ବି ଆପଣଙ୍କର ବିଶ୍ୱାସ ରହୁଛେ, ଭଗବାନଙ୍କର ଉପରେ ଗୁଟେ ବିଶ୍ୱାସ ରଖୁନ୍, ଭଗବାନକେ ସବୁବେଲେ ମନ ଭିତରେ ମାନେ ଭାବୁଥିବେ, ଆଉ ଭଗବାନ ଯେନ୍ ରାସ୍ତା ବି ଦେଖଉଛନ୍, ହଁ, ଭଲ୍ ରାସ୍ତା ଦେଖଉଛନ୍। ଭଗବାନଙ୍କର ପ୍ରତି ଅଗାଢ଼ ବିଶ୍ୱାସ ରଖୁନ୍, ଆଉ ନିଜର କର୍ମ ପ୍ରତି ବିଶ୍ୱାସ ରଖୁନ୍ ଯେ ନାଇଁ, ହଁ, ମୁଇଁ ଇ କାମଟା କଲେ ଇ ଜିନିଷଟା ମୋର୍ ଲାଗି, ଇ ଜିନିଷଟା ମୋର୍ ଆଗକେ ଆଇସି, ମାନେ ଇ ଜିନିଷଟା ମୁଇଁ ଫଲୋ କରିମି, ଆଉ ସେଟାକେ ମାନେ ଧୈର୍ଯ୍ୟ ସହକାରେ ଲାଇଫ୍ ଟାଇମ୍ ମାନେ ଟିକେ ଯେନ୍ତା ଆମକୁ ଏନ୍ତା ନି କି 2 ମାସ, 4 ମାସ, 6 ମାସ କରିଦେମା, ତାପରେ ଯଦି କାମ ନି ଦେଲା ତ ହଁ, ନି କାମ ଦେଲା, ଥାଉ ଛାଡ଼, ଛାଡ଼ିଦେଲ, ଛାଡ଼ି ହେଇଯିବେ। ତ ବିଲକୁଲ ବି ନି ଛାଡ଼ୁନ୍, ଯେନ୍ଟାକେ ବି ଧରୁଛନ୍, ପେସେନ୍ସଲି ଧୈର୍ଯ୍ୟ ସହକାରେ ପୁରା ଜାବୁଡ଼ିକି ଧରୁନ୍ ଯେ ନାଇଁ, ମୋର୍ ଦିହି କ୍ୟୋର୍ ହେବାର୍ ତ ମୁଇଁ ଇ ଜିନିଷ୍କେ ଫଲୋ କରମି। ଆପଣମାନେ ଜାନିଛନ୍ କି ଆପଣମାନଙ୍କର ଦିହେଁ କେତେ ପ୍ରକାରର ମାନେ ବେମାର ଅଛେ କି ମାନେ କେତେ ଦିନ ଲାଗ୍ବା ଆପଣଙ୍କର ବଡି କ୍ୟୋର୍ ହେବାର୍ ଲାଗି? ନି ତ ଜାନିପାରନ୍। ତ ମାସେ, 2 ମାସ, 4 ମାସ କରିକି କେତେବେଲେ ଅଧୈର୍ଯ୍ୟ ନି ହନ୍। ଆପଣଙ୍କର ବଡି ଠିକ୍ ହେଲା ପରେ ଅଟୋମେଟିକଲି ମାନେ ଜାନବେ, ଫିଲ୍ କରିପାରବେ ଯେ ହଁ, ମୋର୍ ବଡି କ୍ୟୋର୍ ହେଇ ବସୁଛେ। ଯେତେବେଲେ ଜାନି ପାରୁଛନ୍ ଟିକେ ଟିକେ, ଆପଣମାନଙ୍କର ମାଇଣ୍ଡ ଫ୍ରେଶ୍ ରହେବା, ଆପଣମାନେ କୁଲ୍ ମାଇଣ୍ଡରେ ହେଇ ବସବେ, ଆପଣମାନଙ୍କର ପିମ୍ପଲ୍ସ କମି ବସବା, ଆପଣମାନଙ୍କର ମାନେ ଇରେଗୁଲାର ପିରିୟଡ଼୍ସ ବି ରେଗୁଲାର ହେଇ ବସବା, ମାନେ ବହୁତ କିଛି ଲକ୍ଷଣ ଆପଣମାନେ ଜାନିପାରବେ 4 ମାସ, 6 ମାସ ଯେତେବେଲେ କରବେ ରେଗୁଲାର। ଆଉ 2 ମାସ, 3 ମାସରେ ବିଲକୁଲ ଜାନି ନି ପାରନ୍। ଆପଣମାନଙ୍କୁ ଲାଗ୍ବା କି ନି କିଛି ଠିକ୍ ହେବା, ମୋର୍ ଦିହି କିଛି ଠିକ୍ ନି ହେବା, ଏନ୍ତା ଲାଗ୍ବା। ବାକି ବିଲକୁଲ ବି ଧୈର୍ଯ୍ୟ ହରା ନି ହେବେ। ଆଉ ପେସେନ୍ସ ରଖିକରି, ମାନେ ଧୈର୍ଯ୍ୟ ରଖିକରି ହିଁ ମାନେ ନିଜର ଯେନ୍ ଜର୍ଣ୍ଣି ଷ୍ଟାର୍ଟ କରିଥିବେ, ସେ ଜର୍ଣ୍ଣିକେ ବନ୍ଦ ନି କରିକରି ଆଗକେ, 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 ଆଗକେ କରି ଚାଲବେ। 1 ଇୟର ଟାଇମ୍ ଦେବେ। 1 ଇୟର ପରେ ଯଦି ଆପଣଙ୍କୁ କିଛି ବି ରିଜଲ୍ଟ ନି ମିଲଲା ଭଳିଆ ଲାଗୁଛେ, ତାପରେ ହୁଏତ ଆପଣମାନେ ଫିର୍ ଆଉ ଜଣେକେ ଫଲୋ କରିପାରବେ, ଯାହାକେ ବି ଆପଣମାନେ ଚାହିଁବେ। ବାକି ଯାହା ବି ଆପଣମାନେ ଫଲୋ କରୁଛନ୍ ଆଉ ଯଦି ମାନେ ଗୁଟେ ଲାଇନ୍ ଧରିଛନ୍, ତ କେବେ ବି ଅଧାରେ ସେଟାକେ ନି ଛାଡ଼ୁନ୍। ଯେନ୍ତା କି ମୁଇଁ ଗୁଟେ ଏକ୍ଜାମ୍ପଲ୍ ଦଉଛେଁ, ମୋର୍ ସାଙ୍ଗେ କାଣା ହେଇଥିଲା ଯେ ମୁଇଁ ମାନେ ଜଣେକେ ଯାହାକେ ଫଲୋ କରୁଥିଲି, ମୁଇଁ ବି ହେନ୍ତା ଇଣ୍ଟରନେଟ୍ରୁ ଏକା କିଛିଟା ସର୍ଚ୍ଚ ମାରିଥିଲି, ଡକ୍ଟର ବି ମତେ କିଛିଟା କହିଥିଲେ। ତ ସବୁ ଜିନିଷକେ ମୁଇଁ ମୋର୍ ମାଇଣ୍ଡରେ ସେଟ୍ କରିକି ମୁଇଁ କାଣା କାଣା କରମି, ମୋର୍ ଗୁଟେ ଚାର୍ଟ ବନାଲି ମୁଇଁ। ଏନ୍ତା ନି ଯେ ମୁଇଁ ସବୁ କିଛି ଇଣ୍ଟରନେଟ୍ରୁ ବି ସର୍ଚ୍ଚ ମାରିକି ଆପ୍ଲାଏ କରିଥିଲି, ନାଇଁ, ମତେ ଡକ୍ଟର ବି କିଛିଟା ଚାର୍ଟ ବନେଇକି ଦେଇଥିଲେ, ଆଉ ଇଣ୍ଟରନେଟ୍ରୁ ବି କିଛି ଚାର୍ଟ ମୁଇଁ ବାହାର କରିଥିଲି। ମତେ ଯାହାଟା ଭଲ୍ ଲାଗିଥିଲା, ହଁ ନାଇଁ, ଇ ୱେରେ କଲେ ମୁଇଁ ସକ୍ସେସ୍ ପାଇମି, ତ ସେ ତାକଟା ଫଲୋ କରିଥିଲି, ଡକ୍ଟରଟା, ଦୁଇ ଲୋକଟା ମିଶେଇକି ମୁଇଁ ଗୁଟେ ଫେର୍ ଚାର୍ଟ ବନେଇଥିଲି, ମୋର୍ ଲାଇଫ୍ ଷ୍ଟାଇଲ୍ ଷ୍ଟାର୍ଟ କରିଥିଲି। ତ ମୁଇଁ କହଲା ବେଲେ ମତେ ଗୁଟେ କେନ୍ତା ଲାଗିଯାଉଛେ, ଯେତେବେଲେ ମୁଇଁ ସେ ଚାର୍ଟର କଥା ମାନେ ବି କହିଦଉଛେଁ, ଯେନ୍ତା ଯେନ୍ତା ସିଚୁଏସନ୍ ଦେଇକି ଯାଇଛେଁ, ମାନେ କାଣା କହେମି ଆପଣମାନଙ୍କୁ, ଆଗକେ ଆଗକେ ତ ଆପଣମାନଙ୍କ ସାଙ୍ଗେ ସେ ସବୁ କିଛି ବି ସେୟାର କରମି ଯେ ମୁଇଁ କାଣା ଲାଇଫ୍ ଷ୍ଟାଇଲ୍ ଷ୍ଟାର୍ଟ କରିଥିଲି। ତ ହଁ, ଅଧାରୁ ମୁଇଁ ନି କହବାର୍ ଲାଗି ଚାହଁବା, ମୁଇଁ କ୍ଲିୟର୍ କରିଦେସି କଥାଟା ଯେ ମୁଇଁ ଯେନ୍ ଚାର୍ଟଟେ ରେଡ଼ି କରିଥିଲି, ତ ମୁଇଁ 4-6 ମାସ ଯେତେବେଲେ କଲି, 2-3 ମାସ କଲା କି ମତେ ବି ସେ ଫିଲ୍ ହେଇଥିଲା କି ନାଇଁ, ଏଇଟା ବି ବର୍ବାଦ ଏ ବୋଧେ, ଆଉ ମୁଇଁ ଶୂନ୍ୟ ଟାଇମ୍ ୱେଷ୍ଟ କରୁଛେଁ, ମୋର୍ ତ ଦେହି କ୍ୟୋର୍ ନି ହେବାର୍, ମତେ ବି ସେନ୍ତା ଲାଗେ। ବାକି କିନି ମୁଇଁ ଭଗବାନଙ୍କର ପ୍ରତି ମୋର୍ ସବୁବେଲେ ମୂଳରୁ ଗୁଟେ ଥିଲା ଯେ ହଁ, ଭଗବାନ ଠିକ୍ କରବେ। ଆଉ ମତେ ସବୁବେଲେ, ମୁଇଁ ଡକ୍ଟର କଥା ଆପଣମାନଙ୍କୁ ତ କହିଛେଁ, ଡକ୍ଟର କଥା ବି ମତେ ଶୁଭୁଥିଲା କି ନିଜର ମାନେ ହାତେ ନିଜେ ହିଁ ଠିକ୍ କରିପାରମା। ଆଉ ଯେହେତୁ ମେଡିକାଲ ମାନେ ଆମର୍ ସାଇନ୍ସ ଫେଲ୍ ମାନେ ମାରିଥିଲା ନୁ ଗୁଟେ ପ୍ରକାର, ମାନେ ମୁଇଁ ଆର୍ ନି ମାନିଥେନ ସାଇନ୍ସରେ ମତେ କିଛି ମିଲବା ବୋଲି। ତ ଏଇ ଜିନିଷଟା ଯେତେବେଲେ ଧରିଛେଁ, ତ ମୁଇଁ ଭାବଲି କି ନାଇଁ, କାମ ଦଉ କି ନି ଦଉ, ଧରିଛେଁ ମାନେ କରି ଚାଲସେଁ। ମୁଇଁ କାଣା ଲାଗି ଆପଣମାନଙ୍କୁ ଧୈର୍ଯ୍ୟ ସହକାରେ ମାନେ ଷ୍ଟ୍ରଗଲ୍ କରବାର୍ ଲାଗି କହୁଛେଁ ଜାନିଛନ୍ କେଁ? ମାନେ ମୋର୍ ସାଙ୍ଗେ କାଣା ହେଇଥିଲା ଗୁଟେ, ମୁଇଁ ମୋର୍ ଏକ୍ଜାମ୍ପଲ୍ଟେ ଦଉଛେଁ ଆପଣମାନଙ୍କୁ। ମୁଇଁ ଯେତେବେଲେ ମାନେ ମୋର୍ ଚାର୍ଟ ଫଲୋ କଲି, ମାନେ ଡାଏଟିଂ ଚାର୍ଟ ହେଲା, ଆଉ ମୁଇଁ ଯେନ୍ ଚାର୍ଟ ବନେଇଥିଲି, ମାନେ ଯେନ୍ ମୋର୍ ନୂଆ ଗୁଟେ ଲାଇଫ୍ରେ ମୁଇଁ ଚାଲୁଥିଲି ରାସ୍ତାରେ ନିକେ, ମାନେ 6-7 ମାସ ଚାଲଲା ପରେ ସେ ରାସ୍ତାରେ କିନି ମତେ ମୋର୍ ବଡି ପୁରା କ୍ୟୋର୍ ହେଇ ବସଲାନ ବୋଲି ମୁଇଁ ଫିଲ୍ କରିପାରୁଥିଲି। ମତେ ଲାଗୁଥିଲା କି ହଁ, ମୁଇଁ ଯେନ୍ ଲାଇଫ୍ ଚାର୍ଟଟା ମାନେ ଫଲୋ କରୁଛେଁ, ମୋର୍ ଲାଗି ସୁଇଟେବୁଲ୍ ଆଏ, ମାନେ ମୋର୍ ଲାଗି ଠିକ୍ ଆଏ। ତ ଫଲୋ କଲି 7 ମାସ, 6 ମାସ, 7 ମାସ ଯେତେବେଲେ ଫଲୋ କଲି, ପୁରା ମୋର୍ ବଡି କ୍ୟୋର୍ ହେଇ ଯାଉଥିଲା, ମାନେ ମୋର୍ ମନ୍ଥଲି ଠିକ୍ ହେଇଯାଉଥିଲା, ମୋର୍ ମୁହେଁ ଗୁଟେ ଅଲଗା ଗ୍ଲେଜ୍ ଆସଲେ, ମାନେ ଗୁଟେ ହାପି ରହେ ସବୁବେଲେ, ଖୁସି ଖୁସି ଲାଗେ, ଭଲ୍ ଲାଗେ ଗୁଟେ, ମାନେ ଜାନେ କି ହଁ, ମୋର୍ ବେମାରଟା ଠିକ୍ ଠିକ୍ ହେଇ ବସୁଛେ, ଆଉ ଆଗକେ ଠିକ୍ ହେଇଯିବା। ହୋପ୍ ଗୁଟେ ମତେ ପୁରା ଠିକ୍ ପୁରା ଲାଗି ଯାଇଥିଲା କି ହଁ, ଠିକ୍ ହେଉଛି ମୋର୍ ବଡି। ସେତେବେଲେ ଏକା କାଣା ହେଲା କି ମାନେ ମୁଇଁ ଷ୍ଟେଟ୍ ବ୍ୟାଙ୍କରେ ମୋର୍ ଜବ୍ ହେଇଗଲା। ତ ତ ମୁଇଁ ତାପରେ ଜବ୍ ଜଏନ୍ କଲି, ଆଉ ଯେତେବେଲେ ସେନେ ତାପରେ ମୋର୍ ଚାର୍ଜ ବିଗିଡ଼ି ଗଲା। ତାପରେ ଯେହେତୁ ଜବ୍ କଲି, ଜବ୍ କରିଗଲା ତ ବାଧ୍ୟ ଏକା ଲାଇଫଷ୍ଟାଇଲ୍ ଫିର୍ ଚେଞ୍ଜ ହେଇଗଲା। ତ ଲାଇଫଷ୍ଟାଇଲ୍ ଯେତେବେଲେ ଚେଞ୍ଜ ହେଇଗଲା, ଫିର୍ ମୋର୍ ମନ୍ଥଲି ମାନେ ମୋର୍ ପିରିୟଡ଼୍ସଟା ଯେନ୍ ଇରେଗୁଲାର ହେଇଗଲା। ତାପରେ ଫିର୍ ପ୍ରୋବ୍ଲେମ୍ ମାନେ ଟିକେ ଟିକେ ମତେ ଲାଗଲା କି ହଁ, ନାଇଁ, ଫିର୍ ମୋର୍ ଲାଇଫଷ୍ଟାଇଲ୍ ମତେ ଚେଞ୍ଜ କରିବା, ସେଥିର ଲାଗି ଏକା ମାନେ କିନି ମତେ ଜବ୍ ଛାଡ଼ବାର୍ କେ ପଡ଼ିଥିଲା, ଛାଡ଼ବାର୍ ପଡ଼ିଥିଲା ନି, ଜବ୍ ଛାଡ଼ିଦେଲି। ତ କାରଣ ମୋର୍ ଲାଇଫଷ୍ଟାଇଲ୍ ମତେ ଜଗବାର୍ ଥିଲା, ଆଉ ଫିର୍ ଜଗଲି, ଆଉ ମୁଇଁ ମୋର୍ ବଡିକେ କ୍ୟୋର୍ କରିଛେଁ। ତ ସେଥିର ଲାଗି କହୁଛେଁ କି ମାନେ ମଝିରୁ ନିଜର୍ ଲାଇଫଷ୍ଟାଇଲ୍ ଚେଞ୍ଜ ନି କରବେ କେତେବେଲେ ବି। ଯେନ୍ ଲାଇଫ୍ ଜର୍ଣ୍ଣି ଧରିଛନ୍, ସେଟାକେ ଆପଣମାନେ ପୁରା ଧୈର୍ଯ୍ୟ ସହକାରେ ଲାଷ୍ଟ ତକ୍ ଆପଣଙ୍କର ମାନେ ଯେନ୍ ବଡି କ୍ୟୋର୍ ଜର୍ଣ୍ଣି ଷ୍ଟାର୍ଟ କରିଛନ୍, କ୍ୟୋର୍ ହେବାର ପର୍ଯ୍ୟନ୍ତ ନିଜର୍ ଲାଇଫଷ୍ଟାଇଲ୍କେ ଫଲୋ କରୁନ୍। ଦେଖବେ ନିଶ୍ଚୟ କିଛି ନା କିଛି ତ ଆପଣମାନଙ୍କର ବି କିନି ଭଲ୍ ହେଇପାରବା। କାହିଁ ବେଲେ ଯେହେତୁ ମତେ ଦେଖୁନ୍, ମୁଇଁ 10 ବର୍ଷ ପରେ ଯଦି ଗୁଟେ ଜିନିଷ ପସିବଲ୍ କରିପାରିଛେଁ, ତ ମୁଇଁ ବି ନି ଚାହେଁ ଯେ ମୋର୍ ଏନ୍ତା ପେନଫୁଲ୍ ଲାଇଫ୍ ଯେନ୍ମାନେ ବଞ୍ଚୁଛନ୍ କି ଯାହାର ବି ଯଦି ଇ ପ୍ରୋବ୍ଲେମ୍ ରହୁଛେ, ତାଙ୍କର କିଛି ରହୁ ବୋଲିକି। ମୁଇଁ ନାହେଲେ କିନି ମୋର୍ କାଁ ପଡ଼ିଛି, ମୁଇଁ କହିଥିତି କି ହଁ, ଯେ ଯେନ୍ତା କରୁ, ମୋର୍ ତ ସକ୍ସେସ୍ ହେଇଗଲା, ବେସ୍ ଚୁପ୍ ପଡ଼ିଯାଏସି, ଏନ୍ତା ଭାବିଥିତି। ବାକି ମୁଇଁ ସେ କଷ୍ଟଟା ଜାନିଛେଁ, ତ ମୁଇଁ ଚାହୁଁଛେଁ କି ହଁ, ମତେ ପଛେ ବହୁତ ଲୋକ୍ କହେବେ ବି ହଁ କି ନାଇଁ, ଏନ୍ତା ବେମାରର୍ କଥା ବି କିଏ କାହାକେ କହେସି? ତାର୍ ଦେହ ତ ବେମାର ଥିଲା, ହଁ, ତାର୍ ତ ସକ୍ସେସ୍ ହେଇଗଲା ନା, ସେ କାଏଁ ଯେ କହୁଛେ? ଏନ୍ତା ବି ବହୁତ ଲୋକ୍ କହୁଥିବେ, ମତେ କହେବେ ବି, ଠିକ୍ ଆଏ, କହୁନ୍। ବାକି କହେଲେ କାଁ ହେବା? ମୁଇଁ କେନ୍ ପେନ୍ ଦେଇକି ଯାଇଛେଁ, ସେଟା ମୁଇଁ ଜାନିଛେଁ। ମତେ ଲୋକ୍ କେତେ କାଣା କହୁଥିଲେ, ମୁଇଁ ଜାନିଛେଁ ସେ କଥାଟା। ତ ମୋର୍ ଏନ୍ତା ଲାଇଫଷ୍ଟାଇଲ୍ ଯାର୍ ଅଛି, ମାନେ ମୋର୍ ଏନ୍ତା ଲକ୍ଷଣ ଯାର୍ ପାଖେ ଅଛି, ସେମାନେ କିଛି ତ ମତେ ଫଲୋ କରିକି ଯଦି ସେମାନେ ଲାଇଫଷ୍ଟାଇଲ୍କେ ମୋର୍ ଫଲୋ କରବେ, ମୁଇଁ ଯାହା କଥା କହେମି ଯଦି ଶୁନିକି କିଛିଟା ଯଦି ମାନେ ନିଜର୍ ୱାର୍କ କରବେ, ତ ସକ୍ସେସ୍ ଜଣେ ବି ଯଦି ପାଇବେ ବେଲେ କିନି ମୁଇଁ ଲୋକଙ୍କନୁ ଯାହା ବି କଥା ଶୁନେ ମତେ ଖରାପ ନି ଲାଗେ। ତ ସେନ୍ତା ଭାବିକରି ଏକା ମୋର୍ ଦୁଃଖର୍ କଥା ଟିକେ ଆପଣମାନଙ୍କର ସାଙ୍ଗେ କିନି ସେୟାର କରୁଛେଁ, ଆଉ ମୁଇଁ ଏନ୍ତା ଏନ୍ତା କରିଥିଲି ବୋଲିକିରି। ତ ଆଜି ତ ବହୁତ ଲମ୍ବା ହେଇଯିବା ଭିଡ଼ିଓଟା, ନାହେଲେ ତ ମୁଇଁ ଗୁଟେ ଭିଡ଼ିଓରେ ବି ମୁଇଁ କାଁ କାଁ କରିଥିଲି, ସବୁ କଥା ମୁଇଁ ଘାଏକେ ବି କହିଦେଇଥି, ମତେ ଏନ୍ତା ଲାଗୁଛେ ଯେ। ବାକି କାଁ କରବେ, ପାଖେ ବାବୁକେ ବି ଶୁଏଇଛେଁ, ଫିର୍ ରାତ୍ ବି ବହୁତ ହେଲାନ, ରାତିରେ ମୁଇଁ ଏଇଟା ଟାଇମ୍ ବାହାର କରିକି ଆପଣମାନଙ୍କର ଲାଗି ଭିଡ଼ିଓ ବନଉଛେଁ। ତ ଠିକ୍ ଅଛେ, ନେକ୍ସଟ ଭିଡ଼ିଓରେ ମୁଇଁ ଆପଣମାନଙ୍କୁ କହେମି କି ମାନେ କାଣା ମାନେ କରିଥିଲି ଯେ ମାନେ ମୋର୍ PCOS, PCODଟା ଠିକ୍ ହେଇଥିଲା, ଆଉ କାଁ କାଁ ସବୁ କରବାର୍ ପଡ଼୍ସି, ସବୁ କିଛି ଆପଣମାନଙ୍କ ସାଙ୍ଗେ ସେୟାର କରମି। ଯେହେତୁ ମୋର୍ ମାନେ ଦୁଃଖର୍ କଥାଟା କହୁଛେଁ ତ ପୁରା କହେମି, ପେସେନ୍ସ କିନ୍ତୁ ରଖବେ। ଆଉ ଆପଣଙ୍କୁ କାଣା ଜାନବାର୍ ଅଛେ, କାଣା ବୁଝବାର୍ ଅଛେ, ଯାହା ବି ହେଲା ମୋର୍ ମାନେ ରିସେଣ୍ଟଲି ଭିଡ଼ିଓ ଯେନ୍ଟା ଅପଲୋଡ଼ କରୁଛେଁ, ସେଥିରେ ଏକା କମେଣ୍ଟ କରୁନ୍, ମୁଇଁ ପଢ଼ିକିରି ଆପଣମାନଙ୍କର ରିପ୍ଲାଏ ବି ଦେବାର୍ ଲାଗି ଚେଷ୍ଟା କରମି। ଆଉ ଯେନ୍ଟା ବି ଯଦି ଲମ୍ବା କଥା କହେବାର୍ ଥିବା ହେଲେ ଭିଡ଼ିଓ ମାଧ୍ୟମରେ ବି ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଚାଲୁନ୍, ଆଜିର ଭିଡ଼ିଓଟାକେ ମୁଇଁ ଏନେ ଏକା ଏଣ୍ଡ କରୁଛେଁ, କାହିଁ ବେଲେ ମୁଇଁ ଟିକେ ବି ରେଷ୍ଟ କରମି, ନାହେଲେ ଫିର୍ ମୋର୍ ଦିହ ବି ଗଡ଼ବଡ଼ ହେଇଯିବା। ଆଉ ଆପଣମାନଙ୍କର ଭଲ ପାଇବାର, ସପୋର୍ଟ, ଆପଣମାନଙ୍କର ଏତେ ମାନେ ଆଶାଟେ ଯେନ୍ ଅଛେ, କମେଣ୍ଟ ମାନେ କରୁଛନ୍ ପଢ଼ିକିରି ଗୁଟେ ମତେ ଗୁଟେ ଅଲଗା ଗୁଟେ ମାନେ ମୋର୍ ପାଖେ ଗୁଟେ ସବାର ହେଇଗଲା। ତ ମୁଇଁ ଧୀରେ ଧୀରେ କରି ମୋର୍ ଦୁଃଖର କଥାଟେ ବି ଆପଣମାନଙ୍କ ସାଙ୍ଗେ ସେୟାର କରୁଛେଁ। ଆଜିର ମାନେ ଦୁଃଖର କଥାଟା ତ କହିଲି କି ମୋର୍ କାଁ କାଣା ସିମ୍ପଟମ୍ସ ଥିଲା, ଆଉ ସେନୁ ମୁଇଁ କେନ୍ତା କରି ବାହାରଲି, ନେକ୍ସଟ ଭିଡ଼ିଓରେ ସେୟାର କରମି। ତ ଠିକ୍ ଅଛେ, ଆଉ ବାଏ ବାଏ, ଗୁଡ୍ ନାଇଟ୍। ଆଉ ଆପଣମାନେ ବି ସୁଇଟ୍ ଡ୍ରିମ୍ସ ଦେଖୁନ୍, ଭଲ୍ ଭଲ୍ କଥା ଚିନ୍ତା କରୁନ୍, ଭଲ୍ ଭଲ୍ କଥା ମାଇଣ୍ଡରେ ରଖଲେ ସବୁ କିଛି ଭଲ୍ ଭଲ୍ ହେସି। ତ ବାଏ ବାଏ।